କାହିଁ କେତେ ପୁରାତନ କାଲୁ ଗୁଟେ କଥା କୁହାଯାଇ ଆସୁଛେ ଯେ ଖେତ୍‌କେ ଆଏର୍‌ଟେ ଆର୍ ଘର୍‌କେ ବାଏର୍‌ଟେ। ଇ କଥାକେ ଯଦି ଦେଖମା ବେଲେ ସେ ବାରି ଦୁଇ ପତର୍ ଶାଗ୍ ଇତି ତାଇଁ କରି ଦୁଇ ପ୍ରକାରର ପନିପରିବା ଜଗାବାର ଅଭ୍ୟାସ କାହିଁ କେଭନୁ ଚାଲି ଆସୁଥିଲା। ହେଲେ ପଛେ ପଛେ ମୁନୁଷ୍ ସମିଆ ବଦଲିଲା, ମୁନୁଷ୍ ଅଲସୁଆ ହେଇଗଲା, ସବୁ ଘିନିକିରି ବଜାରୁ ଖାଏଲା ଆର୍ ତାର୍ ସାଙ୍ଗେ ପରିଶ୍ରମକେ ହେଜଲା, ଯେନ୍ଥିର୍ ଲାଗି କି ସାର୍ ମିଶା ପନିପରିବା ଖାଇକରି, ତୁନ୍ ଶାଗ୍ ଖାଇକରି ମୁନୁଷ୍ ତାର୍ ଦେହେ ଖରାପ କଲା। ତ ଇ ବାବଦେ କାଁ କରି ଆପଣମାନକୁ ଆମେ କହୁଛୁଁ, ଜାନମା ଆଗକେ। ଜୁହାର, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ଜୈବିକ ଚାଷ୍‌ର ଆଦର ଇହାଦେ ସବୁଆଡ଼େ। ହେଲେ ଘରେ ଘରେ କେନ୍ତା କରି ଇ ଜୈବିକ ଚାଷ୍‌ଟା କରାଯାଇ ପାରବା, ସେ ତାର୍ ଉଦାହରଣ ପାଲଟିଛେ ସୁନ୍ଦରଗଡ଼ ଜିଲ୍ଲା, ଆର୍ ତାର୍ ବାହକ ସାଜିଛନ୍ ମହିଳାମାନେ। ପୃଷ୍ଟି ବଗିଚା, ଯେନ୍ଟାକେ କି ମୋର୍ ଉପକାରୀ ବଗିଚା ବଲିକରି ବି କୁହାଯାଉଛେ, ସରକାରୀ ସ୍ତରନେ ଉଦ୍ୟମ କରି କରି ଘରେ ଘରେ ସେନ୍ତା ବଗିଚା ବନାବାର୍ ଲାଗି ଲୋକମାନକୁ ତହକା ଯାଉଛେ, ସାହାଯ୍ୟ କରାଯାଉଛେ। ଆର୍ ଏତାର୍ ଦାୟିତ୍ୱ ନଉଛନ୍ ମହିଳାମାନେ। କୃଷି ମିତ୍ର ବଲିକରି ଜନେ ଜନେ ମହିଳା ଦାୟିତ୍ୱନେ ରହୁଛନ୍, ଯିଏ କି କେନ୍ତା ହିସାବେ ବାରିଆଡ଼େ ବଗିଚାଟେ ବନା ଯାଇ ପାରବା, କେନ୍ତା କରି ମଞ୍ଜି ଜଗାବେ, କେନ୍ତା କରି ରାଞ୍ଚ ଗାଡ଼ବେ, ଗଛନେ କାଏଁ ସାର୍ ଆର୍ କାଏଁ ଉଷୋ ଝିଟବେ, ସେ ସବୁ ବତଉଛନ୍। ସବୁନୁ ବଡ଼ କଥା ଇନେ ହେଲା ଯେ ବାରିଆଡ଼େ ଯେନ୍ ଇମାନେ ଚାଷ୍ କରୁଛନ୍, ସେନେ କେନ୍ସି ପ୍ରକାରର ରସାୟନିକ ସାର୍ କି ଉଷୋ ନାଇଁ ଝିଟବାର୍। ଘରୁ ବାହାରୁଥିବାର ଜଗଡ଼ା କେଚଡ଼ାନୁ ଜୈବିକ ପଦ୍ଧତିନେ ସାର୍ ଉଷୋ ବନା ଯାଉଛେ, ସେଟାକେ ହିଁ ଗଛେ ଦିଆଯାଉଛେ। ଆର୍ ଇତାର ଫାଇଦା ବି ବହୁତ। ଗର୍ଭବତୀ ମା, ଛୁଆକେ ଗୁରସ୍ ପିଉଥିବାର ମା, ବଢ଼ଲା ଟୁକେଲ, 5 ବରଷନୁ ତଲର ଛୁଆ, ଇ ସଭେ କେନ୍ତା କରି ପୁଷ୍ଟିକର ପରିବା ଖାଏବେ, ସେଟା ଏକା ଚେଷ୍ଟା। ସେତାର ସାଙ୍ଗେ ଘରର ସଭେ ବି ବହୁତ ସୁଆଦ ଆର୍ ପୁଷ୍ଟିକର ପରିବା ମାନେ ବି ଖାଇ ପାରବେ। ପରିବା ଘିନା ପଏସା ତ ବଞ୍ଚବା, ତାର ସାଙ୍ଗେ ଦିହି ଭଲ୍ ରହେଲେ ଉଷୋ କଷାର ପଏସା ବି ବଞ୍ଚବା। ଇତାର ଅଧୀନ ଥି ଯେନ୍ ସବୁ କାମ କରାଯାଉଛେ, ତାର ଯଦି ଦେଖମା ବେଲେ ତିନଟା ଭଲ୍ କଥା ଅଛେ। ପହଲା ତ ଆପଣଙ୍କର ଘର ବାରିଆଡ଼ ଶାଗୁଆ ସୁନ୍ଦର ରହୁଛେ। ଶାରୀରିକ ପରିଶ୍ରମ ବି ମନୁଷ୍ୟର ଲାଗି ବହୁତ ଜରୁରୀ। ଇହାଦେ ଲୋକମାନେ ସେଟା ନାଇଁ କରବାର୍ ବୋଲିକରି ବହୁତ ପ୍ରକାର ରୋଗ ବେମାର ହଉଛେ, ବହୁତ ପ୍ରକାର ସମସ୍ୟା ଦେଖା ଦଉଛେ। ତ ଗୁଟେ ହିସାବେ ନିଜର ବାରିଆଡ଼େ କିଛି ସମିଆ ବାହାର କରି କରି ଯେନ୍ ଶାରୀରିକ ପରିଶ୍ରମଟା ହଉଛେ, ସେଟା ଦେହେର୍ ଲାଗି ବି ଭଲ୍। ଆର୍ ତାର୍ ସାଙ୍ଗେ ଯଦି ଦେଖମା ବେଲେ ଭଲ୍ ଖାଇବାର୍ ଲାଗି ଦେହ ପାହା ବି ଭଲ୍ ରହୁଛେ। ସୁନ୍ଦରଗଡ଼ର ପ୍ରଶାସନର ଇ ଚେଷ୍ଟାକେ ହେଥିର୍ ଲାଗି ପ୍ରଶଂସା ବି ସବୁଆଡ଼ୁ କରାଯାଉଛି। ଆପଣମାନଙ୍କର ମତାମତ କାଣା, ନିହାତି ଭିଡ଼ିଓରେ କମେଣ୍ଟ କରିକିରି ବତଉନ୍। ଯଦି ଦେଖୁଛନ୍ ଫେସବୁକ୍‌ରେ, ଲାଇକ୍ କରୁନ୍, ସେୟାର କରୁନ୍। ଯଦି ଦେଖୁଛନ୍ ୟୁଟ୍ୟୁବରେ ବେଲେ ସବସ୍କ୍ରାଇବ୍ କରୁନ୍ ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ଦବେଇ ଦଉନ୍। ଯଦି ଏନ୍ତା କରବେ, ଆମର ଭିଡ଼ିଓ ମାନେ ଆପଣଙ୍କର ପାଖକେ ଜଲ୍ଦି ଜଲ୍ଦି ପହଞ୍ଚି ପାରବା। ଜୁହାର।